ହ୍ୟାଲୋ, ନମସ୍କାର, welcome back to my channel Sai Entertainment। ତ କେନ୍ତା ଅଛନ୍ ସଭେ? ଆଶା କରୁଛେଁ ଭଲ୍ନେ ଥିବେ। ଆଉ ଇଟା ତ ଖରା ଦିନ, କେନ୍ତା ଖରା ହଉଛେ। କାଲି ଟିକେ ବର୍ଷା ହେଲା ବେଲେ ଟିକେ ଭଲ୍ ଲାଗୁଛେ। ତ ଆଜି ସଣ୍ଡେ ଆଉ ସେ ସାଇ ନିନା ଘରେ, ସାଇ ଯାଇଛେ ଡ୍ୟାନ୍ସ କ୍ଲାସ୍। ଆଉ ଚାଲୁନ୍ ଦେଖମା କେନ୍ତା କାଣା ସବୁ ହଉଛେ ଆଜିର ବ୍ଲଗ୍ରେ। ଇଟା ଆମର୍ ହନୁ ଗାଧୁଛେ ଦେଖୁନ୍, ସଣ୍ଡେ ଆଜି। ଏ ଟଫି, ସବୁଦିନେ ଗାଧସି, ଖାଲି ସଣ୍ଡେ ଦିନ ସାମ୍ପୁ ମାଖିକିନା ଗାଧସି ନା ରେ? ହେଇ। ଆଉ ଇଦି ଇଟା ମୁଇଁ ଭାତ ବସେଇ ଦେଇଛେଁ, ଆଉ ଇଆଡ଼େ ଇଟା ଚିକେନଟା ଆନିଛନ୍ ବେଲେ ଧୁଇ ଧୁଆ ଦେଇଛେଁ, ଯାଉଛେ ଟିକେ ଲୁଣ ଆଉ ହଲ୍ଦି ଗୁଲେଇ ଦେମା ଆଉ ରଖିଦେଇଥିମା। ଭାତଟା ହେଇଗଲା, ଇଟା ମସଲାଟା କଷୁଛେ ଚିକେନ ଲାଗି, ଆଉ ଡାଲମା ବି ବନେଇଛେ, ଡାଲମାଟା ହେଇଗଲାନ। ଏଇଟା ଡାଲମା ବି ହେଇଗଲାନ ରେଡ଼ି। ଏଇଟା ଦେଖୁନ୍, ଟଫି ଗାଧିକିନା ଆସଲାନ। ଖାଇଲୁ ନ? ଗାଧିକିନା ଖାଇଲୁ ନ? ଶୋଇଲୁ ନ ଯେ? ଆଁ? ଖାଇକେ ପଛେ ନି ଦେଲେ ରହିଯିବା, କିନ୍ତୁ ନି ଗଧାଲେ ନି ରହେ। ଖରା ଦିନଟା ଡେଲି ଡେଲି ଗାଧସି ନ। ଟଫି, ଶୋଇଲୁ ନ? ଆଏ, ଝୁମରୁ, ଝୁମରୁ ଦେଖୁଛେ, ନି ଶୋଇ। ତ ଇଦି ମୋର୍ ଚିକେନ୍ ଇଟା ହେଇଗଲାନ, ବସେଇଛେ। ଆଉ ଇଦି ଗୁଟା ଭେଣ୍ଡିକେ ମସଲା ଦେଇକିନା ଏଟା ଭଜା ହେଇଯାଉଛେ। ତ ହାଏ ଗାଇସ୍, ଆଉ ଆଜି ମୁଇଁ ଦିନ ବେଳା ଭିଡ଼ିଓ କରିଥିଲି, ପାସରି ଦେଇଛେଁ। ଆଉ ତ ଏଖେନ୍ ଇଟା ଆଜି ଅଂଶୁର ବାର୍ଥଡେ ଅଛେ ବେଲେ ଇଟା ବାହାରଲୁନ, ଯାଉଛୁଁ। ଚାଲୁନ୍ ଦେଖମା କେନ୍ତା କାଣା ସବୁ ହେଇଛେ ତାଙ୍କର୍ ବାର୍ଥଡେ ନେ। ଭିଡ଼ିଓ ନେ କଣ୍ଟିନ୍ୟୁ ରହୁନ୍ ତ ଜାନି ପାରବେ। ଇଟା ଦେଖୁନ୍, ସାଇ ବି ବାହାରି ଗଲା ରେଡ଼ି। ତାର୍ ସାଙ୍ଗର, ସାଙ୍ଗ ତ ନୁହେଁ, ତାନୁ ଛୋଟ୍ ଯେ ହେଲେ ଫେନ୍ ସାଙ୍ଗ ହେସନ୍। ତାର୍ ସାଙ୍ଗର ବାର୍ଥଡେ ନା ରେ ଆଜି। ହଉ ଚଲୋ ଚାନ୍ ଯିମା। ଚଲୋ। ଗିଫ୍ଟ ବାହାରେ ଅଛେ। ତ ଇଟା ଦେଖୁନ୍, କାବ୍ୟାଂଶ ବି ଆସିଗଲାନ ଆମର୍ ଘରକେ। ନା ରେ କାବ୍ୟାଂଶ, କାହିଁ ଯାଉଛୁ ବୋ? ହାଁ? କାହିଁ ଯାଉଛୁ ବୋ କାବ୍ୟାଂଶ? ଅଂଶୁ ଦାଦାର ବର୍ଥଡେ। ଓହୋ, ହ୍ୟାପି ବାର୍ଥଡେ ଅଛେ ଆଜି। ଯାଉଛୁ ଇଟା। ତୋର୍ ମା କାହିଁ ଗଲେ? ନୁହେଁ ଆସନ୍ ତ? ତୋ ଦିଦି? ତୋ ଦିଦି ନି ନା କାଁ, ନି ଯା? ଅଛେ। ତ ଇଟା ଷ୍ଟାର୍ଟର ରେଡ଼ି ହେଇଗଲା, ଚାଉମିନ ମଞ୍ଚୁରିଆନ। ଆଉ ଚାଲୁନ୍ ଦେଖମା ଛୁଆମାନକେ ସବୁ। ଆଉ ଦେଖୁନ୍ ଛୁଆମାନେ ଇଟା ସବୁ। କାଇଁ ପାଟି କରୁଛ ରେ? କାଣା ଖାଉଛ? ଆଉ ଇଟା ଅଂଶୁର ମମି ସବୁ ଦଉଛନ୍ ସବୁ ଛୁଆମାନକୁ ଚାଉମିନ ଆଣ୍ଡ ମଞ୍ଚୁରିଆନ। ଆଉ ଇଟା ସବୁ ଅଂଶୁର ସାଙ୍ଗମାନେ, ଦାଦାମାନେ, ଦିଦିମାନେ ସବୁ ବସିଛନ୍ ଇନ ଆଉ ଏନ୍ଜୟ କରୁଛନ୍ ଚାଉମିନ ମଞ୍ଚୁରିଆନ, ନା ରେ? କାବ୍ୟାଂଶକେ ଦେଖୁନ୍ କେନ୍ତା ଖାଉଛେ ନା ରେ। ଏଇଟା ଅଂଶୁ କାଇଁ ଗଲା, ବାର୍ଥଡେ ବୟ? इधर खा नहीं रहा। ତ ହେଟା ଛୁଆମାନକର୍ ପାର୍ଟି ସରିଗଲା, ଆଉ ବଡ଼ମାନେ ବି ଆସିଥିଲେ, ଜେଣ୍ଟସ୍ ମାନେ କେତେ ଜନ୍। ଆଉ ଏଇଟା ମମି ମାନକର୍ ପାର୍ଟି ଚାଲିଛେ। ଦେଖୁନ୍, ସଭିଏଁ ବସିକିନା ପୁରା ଆରାମସେ ଏନ୍ଜୟ କରୁଛନ୍। ମାଜା ପାର୍ଟି ହୋ, ଛୁଆ କାଏଁ ହୋ ମାଜା ପିଉଛ? ଓହୋ, ହଜମ ହେବାନି କେଁ? ମ୍ୟାଥ୍ ପଢ଼ା, ସବୁ କ୍ଲାସ୍‌ର ମ୍ୟାଥ୍ ପଢ଼ା କରୁଛନ୍ ଯେ, ମ୍ୟାଥ୍ ପଢ଼ା। ତ ଇଟା ଦେଖଲେ କେକ୍ କଟିଂ ସରିଗଲା ବେଲେ ଇଟା ସବୁ କେକ୍ ସମସ୍ତଙ୍କର୍ ଲାଗି ପିସ୍ ପିସ୍ କାଟିକିନା ଛୁଆମାନକେ ଦିଆ ହଉଛେ। ଛୁଆମାନକେ ନି, ବଡ଼ମାନକେ ବି ସବକେ ଦିଆ ହେବା। ତ ପହେଲା ଛୁଆମାନକେ ଦିଆ ହଉଛେ। ଆଉ ଦେଖୁନ୍, ଇରା ସବୁ କେକ୍ ଖାଇବାନେ ପୁରା ବିଜି ଅଛନ୍ ଛୁଆମାନେ। ଛୁଆମାନକୁ ତ କେକ୍ଟା ହିଁ ବହୁତ ଭଲ୍ ଲାଗ୍ସି, ଯେନ୍ତା ବି ଲାଗୁ। ତ କେକ୍ ତ ଇଟା ସବୁ ଛୁଆମାନେ, ବଡ଼ମାନେ ସମସ୍ତଙ୍କେ ସରିଗଲାନ, ଦିଆ ହେଇଗଲାନ। ଆଉ ଏଖେନ୍ ଇଟା ଖାନା ପିନା ବି ହେଇଯିବା। ଖାନା ନେ ହେଇଥିଲା ପୁରୀ ତରକାରୀ, ଖିରି ଆଉ ସିଙ୍ଗଡ଼ା ଆଉ ମିଠା ଦେଇଥିଲେ। ତ ଛୁଆମାନେ ଯାହାର ଯେନ୍ତି, ଅଧାର ତ ନି ଖାଇବାର୍ ହେନ୍ତି ହିଁ ଖରା ଦିନ ଗରମ ଲାଗୁଛେ ବେଲେ, ଆଉ ଷ୍ଟାର୍ଟର୍ ନେ ବି ଖାଇ ଦେଇଥିଲେ ମଞ୍ଚୁରିଆନ୍, ଚାଉମିନ୍ ବେଲେ ମନ୍ ନି କରବାର୍ ଖାଇକେ। ତ ଯିଏ ଯେନ୍ତା, ଯାହାକେ ଯେନ୍ତା ଇଚ୍ଛା ଲାଗୁଛେ ହେଟା ଖାଇ ବସୁଛନ୍। ତ ଛୁଆମାନଙ୍କର ଖିଆପିଆ ସରିଗଲାନ, ଆଉ ଇଟା ଆମେ ବି ବଡ଼ମାନେ ବି ବସି ପଡଲୁନ, କାଏଁଯେ କି ମେଘ ବି ହାଡ଼େ ଘଡ଼ଘଡ଼ି ମାରୁଥିଲା ଆଉ ପାଲା ମାରୁଥିଲା ବାହାରଟା। ଆମେମାନେ ବି ଖାଇଦେଲୁନ ଇଟା, ଆଉ ବାହାର ପାଗଟା ହିଁ ଚେଞ୍ଜ କରିଦେଲାନ, କାଏଁଯେ କି ପୁରା ଘଡ଼ଘଡ଼ି ସାଙ୍ଗେ ବର୍ଷା ବି ଟିକେ ଟିକେ ପକାଲାନ, ବେଲେ ଖାଇ ଖୁଆ ସାରଲେ ଜଲ୍ଦି ପଲାମୁ ବୋଲିକିନା। ତ ବାର୍ଥଡେ ପାର୍ଟିନୁ ପଲେଇ ଆସ୍ଲୁ, କାଏଁଯେ କି ମେଘ ବର୍ଷା ଟିକେ ଘଡ଼ଘଡ଼ି ବି ହେଇଗଲା, ବେଲେ ଆଉ ଭିଡ଼ିଓ କରି ନି ହେଲା। ଆଉ ଯଦି ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଆଉ ଯଦି ଭଲ୍ ଲାଗିଥିବା ବେଲେ କମେଣ୍ଟ ନେ ନିହାତି ଜନାବେ କେନ୍ତା ଲାଗଲା ଅଂଶୁର ବାର୍ଥଡେ ପାର୍ଟି।